ହେଲୋ, ଜୁହାର, ଜୟ ମା ସମଲେଇ। ମୁଇଁ ଆଜି ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ ଭେଣ୍ଡି ଭଜା। ତ ଭିଡ଼ିଓକେ ପୁରା ଲାଷ୍ଟ ତକ୍ ଦେଖୁନ୍ ଆଉ କେନ୍ତା ଲାଗଲା ଯେ କମେଣ୍ଟରେ କହେବେ। ତ ଆସୁନ୍, ଆମେ ଷ୍ଟାର୍ଟ ବି କର୍ମା ଆମର୍ ଭେଣ୍ଡି ଭଜା। ମୁଇଁ ଏଥି ଟମାଟର ଆଉ ପିଆଜ ଦେଇକରି ବଢ଼ିଆ ସେ କେନ୍ତା କରି ବନେଇଛେଁ ଯେ ଦେଖବେ। ତ ଆସୁନ୍, ଆମେ ଷ୍ଟାର୍ଟ କର୍ମା। ତ ଦେଖୁନ୍, ମୁଇଁ ଇନୁ ଭେଣ୍ଡିକେ ଭଲସେ ଧୁଇ ଦେଇଛେଁ, ସବୁ ଭେଣ୍ଡିକେ ଭଲସେ ଧୁଇ ଦେଇଛେଁ। ଆଉ ଆମେ ଭେଣ୍ଡିକେ ପହେଲା କାଟିଦେମା। ଏନ୍ତା ହି କାଟିଦେମା ଆମେ ଭେଣ୍ଡିକେ। ଭେଣ୍ଡି ଭଜା କାହା କାହାକେ ଭଲ୍ ଲାଗ୍ସି, କମେଣ୍ଟରେ କହେବେ। ତ ଦେଖୁନ୍, ସବୁ ଭେଣ୍ଡିକେ ଆମେ ଏନ୍ତା କରି କାଟିଦେମା ସବୁ। ଭେଣ୍ଡି ଭଜା ତ ବହୁତ ଲୋକକୁ ବହୁତ ଭଲ୍ ଲାଗ୍ସି। ମତେ ତ ହେତ୍କି ପସନ୍ଦ ନାଇଁ, ବାକି ମୋର୍ ହଜବେଣ୍ଡକେ ବହୁତ ଭଲ୍ ଲାଗ୍ସି ଭେଣ୍ଡି ଭଜା। ତ ଦେଖୁନ୍, ମୁଇଁ ସବୁ ଭେଣ୍ଡିକେ କାଟିଦେଲିନ। ତ ମୁଇଁ ଇନୁ ପିଆଜ ବି କାଟି ଦେଇଛେଁ ଆଉ ଟମାଟର ବି କାଟି ଦେଇଛେଁ, ଭେଣ୍ଡି ବି କଟା ସରିଗଲା। ତ ଚାଲୁନ୍, ଆମେ ଭେଣ୍ଡିକେ ପହେଲା ତେଲରେ ଭାଜିଦେମା। ତ ମୁଇଁ ଇନୁ ସୁରଷୋ ତେଲକେ ପହେଲା ଗରମ କରିଦେମି। ତାର୍ ଉପରେ ମୁଇଁ ଜିରା ଟିକେ ଦେଇଦେମି, ଜିରାକେ ଟିକେ ଫୁଟେଇଦେମି ଆଉ ପିଆଜକେ ଦେଇଦେମି। ପିଆଜକେ ଟିକେ ହାଲକା ଭାଜିଦେମା, କାଏଁ ଯେ କି ଆମର୍ ଭେଣ୍ଡିରେ ବି ଭଲସେ ଭାଜି ହେବା। ପିଆଜ ବେଶୀ ଭାଜିଦେଲେ ଭେଣ୍ଡି ବି ଯେନ୍ତା ପିଆଜ ସାଙ୍ଗେ ଭାଜି ହେବା। ଆମେ ହେଥିର୍ଲାଗି ବେଶୀ ଟାଇମ୍ ତକ୍ ଇହାଦେ ପିଆଜକେ ନାଇଁ ଭାଜୁଁ। ତ ମୁଇଁ ତାର୍ ଉପରେ, ପିଆଜ ଉପରେ କଞ୍ଚା ମିର୍ଚା ବି ଗୁଟେ ଦେଇଦେଉଛେଁ। ମିର୍ଚାକେ ବି ତେଲରେ ଟିକେ ଭଲସେ ଭାଜିଦେମା। ଆଉ ଦେଖୁନ୍, ମୁଇଁ ତାର୍ ଉପରେ ଭେଣ୍ଡିକେ ପକେଇଦେଲିନ, ଆଉ ଭଲସେ ଆମେ ଭାଜିଦେମା ଆମର୍ ଭେଣ୍ଡି ଆଉ ପିଆଜକେ। ଆଉ ଭଲସେ ଯେନ୍ତା ଟିକେ ସିଝବା, ଆମେ ଖାପିଦେମା 2 ମିନିଟ୍ ଲାଗି। ତ 2 ମିନିଟ୍ ପରେ ଦେଖୁନ୍, କେନ୍ତା ବଢ଼ିଆ ସେ ଭେଣ୍ଡି ବି ଭାଜି ହେଇଛେ। ଭେଣ୍ଡି ଟିକେ ଭଲସେ ଭାଜି ହେଲେ ଭଲ୍ ଲାଗ୍ସି। ତ ଫେର୍ ମୁଇଁ ଟିକେ ବସେଇଦେମି, ଆଉ ଏନ୍ତା ମଝି ମଝିରେ ଟିକେ ଟିକେ ଘାଣ୍ଟି ଦଉଥିବେ, ନା ହେଲେ ଲଟକି ଯିବା। ତ ଦେଖୁନ୍, ବଢ଼ିଆ ସେ ପୁରା ଭାଜି ବି ହଉଛେ। ଏନ୍ତା ଟିକେ କଲର୍ ଆସ୍ଲା ତକ୍ ଭାଜୁଥିବେ। ତାପରେ ଟମାଟରକେ ବି ମୁଇଁ ଦେଇ ଦଉଛେଁ ମଝିରେ। ଟମାଟର ବି ଯେନ୍ତା ସିଝବା, ହେଥିର୍ଲାଗି ମୁଇଁ ମଝିରେ ଦେଇଛେଁ। ଆଉ ତାର୍ ଉପରେ ନୁନ୍ ବି ଦେଇଦେମା, ଯେନ୍ତା ଜଲ୍ଦି କରି ସିଝି ବି ଯିବା। ଆଉ ମଝିରେ ଟିକେ ଟିକେ ବିଲେଇ ବି ଦଉଥିବେ, ଟମାଟର ଯେନ୍ତା ସିଝି ଯିବା ଆଉ ଭଲସେ ମିଶି ବି ଯିବା। ତାର୍ ଉପରେ ଆମେ ହଲ୍ଦି ବି ଦେଇଦେମା ଆଉ ମିର୍ଚା ପାଉଡର। ଭଲସେ ଆମେ ହେଇଥିନ ଟମାଟରକେ ବିଲେଇ ଦେମା। ଦେଖୁନ୍, ବଢ଼ିଆ ସେ ବି ସିଝି ଯାଇଛେ ଆମର୍ ଟମାଟର। ତାର୍ ପରେ ଭଲସେ ମିଶେଇ ଦେମା ଆଉ ଘାଣ୍ଟି ଦେମା ଭଲସେ। ଟିକେ ଭଲସେ ଭେଣ୍ଡି ନାଇଁ ଭାଜି ହେବାର୍ ତକ୍ ଭେଣ୍ଡି ଟିକେ ହେତ୍କି ଭଲ୍ ନାଇଁ ଲାଗେ। ତ ଦେଖୁନ୍, ମୁଇଁ ଆଉ 2 ମିନିଟ୍ ଲାଗି ବସେଇଦେଲି। ଆଉ ଦେଖୁନ୍, ତାର୍ କଲର୍ ପୁରା ଚେଞ୍ଜ ହେଇଯାଇଛେ ଆଉ ଭେଣ୍ଡି ଭଜା ପୁରା ରେଡ଼ି ବି ହେଇଗଲାନ। ଦେଖୁନ୍, ଆପଣ ରୁଟିରେ ଖାଉନ୍ କି ପରଠାରେ କି ଭାତରେ ବି ଖାଉନ୍, ଏନ୍ତା କରି କରି ବନେଇ କରି ଖାଉନ୍, ବହୁତ ବଢ଼ିଆ ଲାଗ୍ସି। ଭିଡ଼ିଓକେ ଲାଷ୍ଟ ତକ୍ ଦେଖିଥିବାରୁ ଆପଣମାନଙ୍କୁ ବହୁତ ବହୁତ ଧନ୍ୟବାଦ। ଭିଡ଼ିଓ ଭଲ୍ ଲାଗିଥିଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାର୍କେ ନାଇଁ ଭୁଲବେ। ତ ଦେଖୁନ୍, ଆଜି ଆମର୍ ଭେଣ୍ଡି ଭଜା ରେଡ଼ି ହେଇଗଲା। Thank you.